ସବୁ ବରଷ ଭଲିଆ ଇ ବରଷ ବି ଶିଖା ଖୁଦୁରୁକୁଣୀ କରସି। ଶିଖା ନାଥି ଆଉ ଗୋଟେ ନା କିଏ ଜାନେ କେତେ ଦିନ ଜୁଡ଼ି ଯାଇଥିଲା, ରାହୁଲ। ହଁ, ରାହୁଲ ଆଉ ଶିଖା ଦୁହେଁ ଦୁହିଁକୁ ଭଲ ପାଏସନ୍। ଭଲ ପାଇବାର ମାନେ ଲୋକ ବହୁତ କଥା ବୁଝସନ୍, ହେଲେ ରାହୁଲ ଆଉ ଶିଖାର ପ୍ରେମ କାହାଣୀ ସମକିରନୁ ଅଲଗାଏ। ଦିନ ଥିଲା ସଭେ ତାଙ୍କର ପ୍ରେମର ଚର୍ଚ୍ଚା କରୁଥିଲେ, ସଭେ ତାହାକୁ ସାହାଯ୍ୟ କରୁଥିଲେ। ହେଲେ 2 ବରଷ ହେଲାନ ଦୁହି ଦୁଇ ଜଣ ଭଲସେ କଥା ହେବା ତ ଦୂରର କଥା, ଭଲସେ କିଏ କାହାକେ ଦେଖି ନାଇଁ ପାରି। ଇ ବର୍ଷ ଶିଖା ଖୁଦୁରକୁଣିନୁ ତାଙ୍କର ପରାନୁ ନାମ ଯଜ୍ଞ କର୍ବା। ନାମ ଯଜ୍ଞର କଥା ଶୁଣିକରି ରାହୁଲ ମନେ ମନେ ଖୁସ୍ ହେସି। ଭାବସି ତାର ଶିଖା ବି ବହୁତ ଖୁସ୍ ହଉଥିବା। ହଁ, ଇଟା ହିଁ ରାହୁଲ ଆଉ ଶିଖାର ପ୍ରେମର କାହାଣୀର ମହନତା ଏ। ଦୁହେଁ ଦୁହିଁକୁ ନାଇଁ ଦେଖିଲେ ବି, କଥା ନାଇଁ ହେଲେ ବି ମନର କଥା ବୁଝି ପାରସନ୍। ରାହୁଲ ମନେ ମନେ ଭାବସି ଇଥର ସେ ଶିଖା ସାଙ୍ଗେ ଭଲସେ ଟିକେ କଥା ହେଇପାରବା। ହେଲେ କେନ୍ତା କରି କଥା ହେବା ସେ ନାଇଁ ଜାନି। ତଥାପି ସେ ଭାବସି ତାର ଶିଖା ସାଙ୍ଗେ ସିଓର କଥା ହେବା। ଖୁଦୁରକୁଣି 3 ନମ୍ବର ପାଲି ରବିବାର ଦିନେ ଖୁଦୁରକୁଣି ପୂଜା ସରଲା ଉତାରୁ ଶିଖା ରାହୁଲର ସାଙ୍ଗ ପ୍ରଭୁହେନ୍ ନିରୁକେ କହେସି, ତୁଇ ଦାଦାକେ କହେବୁ ଯେ ତାହାକୁ ଆଇବା ରବିବାର ଦିନେ ମୋବାଇଲଟେ ମାଗିଦେବା। ଶିଖାର ମୁହଁନୁ ଏ କଥା ଶୁଣିକରି ନିରୁ ଚମକି ପଡ଼ସି। ନିରୁ ରାହୁଲକେ ଦିନେ କହିଥିଲା, ଦାଦା ବହୁ ଏବେ ବଦଲି ଗଲେନ ବୋଲି। ହେଲେ ରାହୁଲ ହସି ହସି ନିରୁକେ କହିଥିଲା, ଦୁନିଆ ପଛେ ବଦଲି ଯିବା, ମୁଇଁ ପଛେ ବଦଲି ଯିମି, ହେଲେ ମୋର୍ ଶିଖା କେଭେ ନାଇଁ ବଦଲେ। ଆଜି ଶିଖାଟା ନୁଇ କଥା ଶୁଣିକରି ନିରୁ କାନ୍ଦି ପକାସି। ଇଟା ହିଁ ରାହୁଲ ଆଉ ଶିଖାର ପ୍ରେମର କାହାଣୀର ଖାସିୟତ ଏ। ନିରୁ ଡରି ଡରି କଥା ତାର ଦଦା ରାଜକେ କହେସି। ରାଜ ତ ଜାଣିছে ରାହୁଲ ଆଉ ଶିଖାର ସବୁ କଥା, ସେ ସବୁ ବୁଝି ଯାଏସି। ରାଜ ରାହୁଲକେ ମେସେଜ କରସି, ରାହୁଲ, ଶିଖାକେ ଯେନ୍ତା କରି ହେଲେ ମୋବାଇଲଟେ ଦେଇଦେବୁ, ରବିବାର ଦିନେ ପିକନିକ୍ ଯିବା। ରାହୁଲ ମେସେଜ ଦେଖିକରି ବହୁତ ଖୁସ୍ ହେସି। ଦିନେ ମୋବାଇଲ ଗୁଟେ ଲାଗି ଶିଖା ତାର ଘରୁ ମାର ଖାଇଥିଲା, ହେଲେ ଆଜି ଫେର ମୋବାଇଲ ମାଗୁଛି ରାହୁଲ ସାଙ୍ଗେ କଥା ହେବାର ଲାଗି। ରାହୁଲ ଭାବସି ତାର ଶିଖା ଆଜି ରାହୁଲକେ ହରାଇ ଦେଲା। ସେ ଯେନ୍ କଥା କହିଥିଲା, ସେ କଥା ସେ ରଖିଛି। ରାହୁଲ ବହୁତ ଖୁସ୍ ହେସି। ଖୁଦୁରକୁଣିର ଶେଷ ପାଲି ଶନିବାର ଦିନେ ଶିଖା ଘରର ପଡ଼ାନ ନାମ ଯଜ୍ଞ ଲାଗି କଲଶ ଯାତ୍ରା ହେବା। ରାହୁଲ ସକାଳୁ ଗାଧି କରି ରେଡ଼ି ହେଇଯାଏସି। ବହୁତ ଦିନ ପରେ ରାହୁଲ ତାର ଶିଖା ସାଙ୍ଗେ କଥା ହେବା। କଲଶ ଯାତ୍ରା ଲାଗି କୀର୍ତ୍ତନ ପାର୍ଟି ରେଡ଼ି ହେସନ୍, ନଦୀକେ ଯିବେ କଲଶ ଆନବାର ଲାଗି। ବାଟେ ରାହୁଲ ଜୁଗିଥିସି। ବହୁତ ପରେ, ବହୁତ ଦିନ ପରେ ରାହୁଲ और ଶିଖାର ଦେଖା ହେସି। ଦୁହେଁ ଦୁହିଁକୁ ଦେଖିକରି ବହୁତଟି କାନ୍ଦସନ୍। ରବିବାର ଦିନର ବେଲା ନିକେ ରାହୁଲ ନାମ ଯଜ୍ଞ ଦେଖୁଥିସି। ଶିଖା ତାକର ଘରର ପିଢ଼ାନ ଠିଆ ହେସି ଆର୍ ରାହୁଲକେ ଡାକସି। ରାହୁଲ ନିଡର ହେଇକରି ଯାଏସି। ଶିଖା ରାହୁଲକେ ପ୍ରସାଦ ଦେଇ ଦେସି ଆଉ ମୋବାଇଲ ମାଗସି। ରାହୁଲ ଶିଖାକେ ମୋବାଇଲ ଦେଇ ଦେସି, ହେଲେ ଇ କଥା କିଏ ଜାନି ନାଇଁ ପାରନ୍। ରାହୁଲ ପ୍ରସାଦ ଖାଏସି ଆରୁ ନାମ ଯଜ୍ଞ ଦେଖୁଥିସି। ଶିଖା ସାଙ୍ଗେ ସାଙ୍ଗେ ରାହୁଲକେ ଫୋନ୍ କରସି। ଦୁହି ଜଣ ବହୁତ ଦିନ କଥା ନାଇଁ ହେଥିସନ୍, କଥା ହେସନ୍। ଶିଖା ଏକଲା ଲୁକି ଲୁକି ରାହୁଲ ସାଙ୍ଗେ କଥା ହେସି। ବିଲ ବୁଢ଼ାକେ ଶିଖା ରାହୁଲକେ ମନ୍ଦିରର ପଜାଣେ ଆସବୁ ବୋଲି କହେସି। 2 ବରଷ ଆଗରୁ ଦୁଇ ଜଣ ଭେଟ ପଡ଼ିଥିଲେ। ଇଟା 2 ବରଷ ପରେ ଫେର ଥରେ ଭେଟ ପଡ଼ିଲେ, କଥାବାର୍ତ୍ତା ହେଲେ। ଆର ଦିନର ସକାଳୁ 4 ବଜେ ଶିଖା ଘରେ ପିକନିକ୍ ଯିବେ। ଶିଖା ରାହୁଲକେ କହେସି, ତୁମେ ଭଲସେ ଥିବ। ଶିଖା ରାହୁଲକେ ପଚରାସି, ତୁମେ ଇହାଦେ କେନ୍ତା ଏକଲା ରହିପାରୁଛ? ରାହୁଲ କହେସି, ତତେ ମୁଁ ରନାମି ରାନୀ ବନାମି ବୋଲି ଭାବିକରି ମୁଇଁ ଇହାଦେ ଏନ୍ତା ରହିପାରୁଛେଁ। ଶିଖା କାନି କାନି ରାହୁଲକେ ମନା କରିଦେସି। ଦୁହି ଜଣ ବହୁତଟି କାନ୍ଦସନ୍। ଦୁହେଁ ଦୁହିଁକୁ ଭଲ ପାଏସନ୍ ସିନା, ହେଲେ ଦୁହି ଜଣଙ୍କର ଜାତ ଅଲଗା ଏ। ଇଟା ହିଁ ବୋଧେ ଦୁହି ଦୁହିଁକୁ ଅଲଗା କରିଦେଇଛି। ସେ ଦିନ ସାରା ଶିଖା ଆଉ ରାହୁଲ କଥା ହେସନ୍। ପିକନିକ୍ ନୁ ଫିରଲା ବାଟେ ରାହୁଲ ଜୁଗିଥିସି। ଦୁହେଁ ଦୁହିଁକୁ ଭଲସେ ଟିକେ ଦେଖସନ୍। ଆର ଦିନ ସକାଳୁ ନିରୁ ରାହୁଲକେ ମୋବାଇଲ ଆଉ ପ୍ରସାଦ ଦେସି। ଆଏସ୍ ଖାନୁ ଫେର ରାହୁଲ और ଶିଖା ଅଲଗା ହେଇଯିବେ। ଆରୁ କେଭେ ତାକର ଦେଖା ହେବା କି ନାଇଁ, ଭଗବାନକେ ଏକା ଜଣା। ଆଇବା